ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ଆଣ୍ଡ ହୋଷ୍ଟ ପ୍ରସନ୍ନ ପଣ୍ଡା। ଟିକା ଭାଇ, ମୁଇଁ ବିରିୟାନୀ ଖାଇ ଆସିଛେଁ। ବାକି ଏନ୍ତା ହୋଟେଲ ଗୋଟେ ଯାଇଛେଁ ମୁଇଁ, ଯେନ୍ଟା କି ନିକା ଭବାନୀପାଟଣାରେ ଗୋଟେ ନୂଆ ହୋଟେଲ, ଯେନ୍ଟା କି ଏତେ ଟେଷ୍ଟି ଆର୍ ଏନ୍ତା ଥିଲା ଯେ ମକେ ନା ଇ ହୋଟେଲ ମକେ ସ୍ପନ୍ସର କରିଛନ୍ କି କାଣା କରିଛନ୍ କି କହିଛନ୍ ଭିଡ଼ିଓ ବନା ବୋଲିକିନା। ମୁଇଁ ଦେଖଲି, ସେ ବିରିୟାନୀକେ ଦେଖଲି ଆର୍ ମୁଇଁ ଭିଡ଼ିଓ ବନାଲି। ଏନ୍ତା ଲାଗଲା, ଏନ୍ତା ଦିଶୁଛେ ଆର୍ ଏନ୍ତା ଲାଗଲା ଯେ ସେଟା ଆପଣମାନେ ଖାଇଲେ ହିଁ ଜାନିପାରବେ, ନାଇଁ ଖାଇଲା ପତେ ନାଇଁ ଜାନିପାରନ୍ ବିଲକୁଲ ବି। ହୋଟେଲ ହେଲା ଅମ୍ବିକା ହୋଟେଲ, ଯେନ୍ଟା କି ପୁରୁଣା କୋର୍ଟ ରାସ୍ତା, ପଣ୍ଡା ହୋଟେଲର ସାଇଡ୍ ସେନେ ଅଛେ। ତ ଆପଣମାନେ ରାଇଟ୍ ସାଇଡ୍‌ରେ ଅଛେ, ଅତି ଇଜିରେ ଜାନିପାରବେ। ତ ନୂଆ କରି ଖୋଲିଛନ୍ ଯେ ଆମର୍ ସୁମିତ ଭାଇ ଶତପଥୀ, ସୁମିତ ଶତପଥୀ। ତ 140 ରୁପିଜ୍ ମାତ୍ର ବିରିୟାନୀର ରେଟ୍। ଚିକେନ୍ ବି ପାଞ୍ଚ ଛଅ ପିସ୍ ମିଲୁଛେ, ଗୁଟେ ଟଙ୍ଗଡ଼ି ପିସ୍ ମିଲୁଛେ, ପୁରା ଲେଗ୍ ପିସ୍ ଗୁଟେ ବଡ଼ଟା ପୁରା। ତାପରେ ଆପଣମାନେ ଖାଏବେ ଆର୍ ଦେଖବେ। କ୍ୱାଣ୍ଟିଟି ପାଖାପାଖି ଗୁଟେ ଅଲଗା ହୋଟେଲର ଦେଢ଼ ଗୁଣରୁ ଅଧିକ ହେବା। ତ କ୍ୱାଣ୍ଟିଟି ଆଉ ଟେଷ୍ଟ ତ ସେଟା ନାଇଁ କହନ୍ ନା, ଯେନ୍ତା ତାର ଜୁସ୍ ଅଛେ ଆଉ ଯେନ୍ତା ଲାଗୁଛେ ଯେ ସେଟା ଖାଇଲେ ହିଁ ଜାନିପାରବେ। ତ ଆସବେ ଏନକେ ଭିଜିଟ୍ କରି ଗୋଟେ ଥର ଖାଇକରି ଦେଖନ୍। ମକେ ସ୍ପନ୍ସର ନାଇଁ କରି କି ମକେ ନାଇଁ କହି, ତଥାପି ମୁଇଁ କହୁଛେଁ, ମୋର୍ ହିସାବେ କହୁଛେଁ, ଭଲ୍ ଜିନିଷ୍ ଗୋଟେ ଖାଇଥନ୍, କେନ୍ତା ଲାଗ୍ବା ଯେ ଜାନିପାରବେ। ଅଲଗା ହୋଟେଲ ତ ବହୁତ ଖାଇଲେ ନା, ଗୋଟେ ଥର ଆସିକରି ଖାଇକରି ଦେଖନ୍, ତାପରେ ଜାନିପାରବେ। ତ ଫ୍ରେଣ୍ଡସ୍, ବେଲେ କାଣା କି ଆର୍ ବିଲକୁଲ ବି ଖାଇ ନାଇଁ ପାରେ ନା, ଅସୁର ପରା ମୁଇଁ ଏତେ ଏତେ, ତ ଏତ୍କି ଛାଡ଼ିଦେଲି, ଆର୍ କାଣା କରାଯିବା। ତ ଏଇଟା ହେଲା ହୋଟେଲର ଲୋକେସନଟା, ଏବେ ଦେଖେଇଦେଲି। ତ ଆପଣମାନେ ଦେଖିଥନ୍, ଆହୁରି ହୋଟେଲର ଡେକୋରେସନ, ଇଣ୍ଟେରିୟର କାଣା ହେଇଛେ, ପୁରା ଚକାଚକ ହେଇଛେ ପୁରା। ଆର୍ ଭିତରେ ବହୁତ ବଢ଼ିଆ ଦିଶୁଛେ। ଏଇଟା ଆମର ସୁମିତ ଭାଇ। ତ ଦେଖିଥନ୍ ହୋଟେଲରେ, ଆଉ ଜାନବେ, ଆସବେ।